କେନ୍ କେନ୍ ଅଛ? ଏକଲା ଅଛ? ନେ କୁବି ରୋପବ କେ? ନେ ସବୁ କୁବି ରୋପବ? କେବକେ ରୋପବ? ହେଟା ସେ ଭଦି ବୁନିଛ ସେନେ କୁଲତ ନାଇଁ କେ? କହୁଛେ। ଦେଖ। ହାଏ ଗାଇସ୍, ଇଟା ଦେଖ ମୋର୍ ଭଞ୍ଜା। ଦେଖ ହୋ, ଲାଜୁଛନ୍ ଦେଖ। ସେ ମୋର୍ ଭଞ୍ଜା ଏ ଦେଖ। ଚାଲ ଖାଇବାଟା ଦୂର ଖାଇବା ଚାଲ। କେତେ ପଢ଼ସ କହିଦିଅ। ପଞ୍ଚମ ଶ୍ରେଣୀ। ପଞ୍ଚମ ଶ୍ରେଣୀ ପଢ଼ସୁଁ ବୋଲୁଛନ୍। ତମର୍ ବାପା ମାକେ ସବୁ ଘରେ ରଖିଦିଛ? ହଁ। ହଁ। ଚାଲ। ସିଙ୍ଗଡ଼ା ଦୁଇଟା ଆନି ଦେଇଛେ, ଖାଇବ ବୋଲବାକେ ନାଇଁ ବୋଲୁଛନ୍, ଲାଜୁଛନ୍ ଏଇଟା ଦେଖ। ଚାଲ ଖାଇବ ଚାଲ। ନାଇଁ ଖାଏନା। ଚାଲ, ଚାଲ। ଚାଲ, ଦୁଇଟା ଖାଇବ। ଚାଲ। ଦୁଇ ତିନିଟା ଖ ହୋ। ହେଁ? ନାଇଁ ଖାଏନା। ତରକାରୀ ଖାଇବ ବୋଲେ ଦେମି ଦେଖ। ଜରି ଗୁଟେ ଅଛେ ହୋ, ଧର। ଏ ଖୁଲବ ଆର୍ ହେ ସାଙ୍ଗେ ଖାଇବ, ଧର। ଏନ୍ତିକେ ଫାଡ଼ବ ସୁଦା, ରଖିଦେବ, ମୁଡ଼ି ଦେବ ଆର୍ ଚବଡ଼ି ଚବଡ଼ି ଖାଇବ। ହେବା? ଠିକ୍ ଅଛେ। ଚାଲ, ମୁଇଁ ତମର୍ ବାପାର୍ ଥି ଯାଏସିଁ। ମୁଇଁ ବାହାରକେ ଯାଉଛେଁ ହୋ, ବାଇଗନ୍ ଦୁରେକ୍ ନେମି। ତ ହ୍ୟାଲୋ ଗାଇସ୍, ଏଛେନ୍ ମୁଇଁ ଆର୍ ଗୁଟେ ତାକର୍ ବାହାରକେ ଯାଉଛେଁ, ତାର୍ ଘର୍ ପାଖର୍ ବାହାରକେ। ସେନେ ମୋର୍ ଭେନେଇ ମାନେ ଅଛନ୍ ହେ। ତ ସେନିକେ ଯିମା ଚାଲ। ଏନେ ବାଇଗନ୍ କରିଛନ୍ ପୁରୀ, ମତେ ଦୁରେ ଦେବେ, ସେଟା ନେଇକରି ମୁଇଁ ଏଛେନ୍ ଯିମି ଘରକେ। ଇଟା ଆର୍ ଗୁଟେ ଭଟାର୍ ବାର୍ ନେ, ଇଟା ସେ ଭଞ୍ଜା ଥିଲେ, ଭଟା ନେ ବି ଚାଷ୍ କରସନ୍ ଇଟା, ଆଉ ସେ ଘରେ ବି ଚାଷ୍ କରସନ୍ ଘରର୍ ବାରି ନେ। ତ ଚାଲନ୍ ଯିମା ତାକର୍ ପାଖ୍କେ। ମୁଇଁ ପହଞ୍ଚି ଗଲି ତାକର୍ ବାଇଗନ୍ ବାର୍ ପାଖ୍କେ। ଦେଖ, ଇଟା ବାଇଗନ୍ କରିଛନ୍ ଦେଖ। ବାଇଗନ୍ ସରି ଆସ୍ଲାନ ଯେ ହେତେ ଟିକେ ଫଲ୍ ନି ଧରବା। ଇଟା ଦେଖ, ବୁଢ଼ା ହେଇଗଲାନ ଗଛ୍। ତୋର୍ ବାଇଗନ୍ ନି ଫଲବା ନେ? ଘରକେ ନି ଯାଏ ନା, କହିଦିଅ। ଇଟା ଦେଖ ମୁଡ଼ା ଗଛ୍ ଗୁଟେ, ମୁଡ଼ା କେନ୍ତା ଫଲିଛେ ଯେ। ଇଟା ଆର୍ କାଁ ଖାଇବାଟା ମାନେ ଘେନି ଦେଇଛୁ। ହେତ୍କି ଥ ନେ ଭେନେ, କେନ୍ ଖାଇବା ଯେ ବାଇଗନ୍। ତମର୍ ଗୁଆସୁମି ତୁରି ଲାଗ, ଆସ ଦେବ ରାନ୍ଧବା ଖାଏମା। ଗୁଆସୁମି ତ ଖୁବ୍ ରେଟ୍ ହେଇଛେ ପରେ କେ। 70 ଟଙ୍କା କିଲୋ। କାକର୍ ବୁସେଟା। ସବ୍ ତୁଲଲ ନେକେ, ନାଇଁ ନେକେ? ଏନ୍ତି ନେ। ଏଟା ହେଇଥିଲେ 10 କିଲୋ ଗୋଟେ ହେଇଥିଲା ଯେ। ଏଟା ତମେ 800 କି 900 ବିକଲି। ଖରା ମାସେ ଫଲସି କେ? ଖରା ମାସେ ଫଲସି। ଅଷାଢ଼ ମାସେ ଫଲସି ଯେ, ଏତେ ତ ପାନିର୍ ଲାଗି। ଦୁଇଟା ସିଙ୍ଗଡ଼ା ତ ଖାଇଛୁ, ମକେ ଗୋଟେ ରଖିଦେଇଛୁ କେ? ହଁ? ତ ଗାଇସ୍ ଦେଖୁନ୍, ମୁଇଁ ଝୋଲା ମୁନା ନି ଆନିଥାଇ ଯେ ଜାଗା ନି ହେଲା କେ ଇଟା ମୋର୍ ନାନୀ ମୋର୍ ଗମଛାରେ ଗୁଠେଇ କରି ଇଟା ଗୁଆସିମି ଇଟା ମୋର୍ ବାନ୍ଧିଦେଲେ, ଆରୁ ବାଇଗନ୍ କେ ଯାହା ଦେଲେ ଡେଗି ନେ ଭରି କରି ଇଟା ନଉଛେଁ ମୁଇଁ ଘରକେ।